ଜୁହାର, ମୁଇଁ ମହେଶ। ତ ଆଜି ବି ଗୁଟେ ଟପିକ୍ଟେ ଆନିଛେଁ, ନୂଆ ଟପିକ୍ଟେ, ଅନ୍ଧବିଶ୍ୱାସ ଯେନ୍ଟା ପାଞ୍ଚଟା, ତାମାନେ ମୋବାଇଲକେ ନେଇକରି ଲୋକମାନେ ଯେନ୍ ଫେଲେଇ ଦେଇଛନ୍, ସେ ବିଷୟଥି ଆଜ୍ କଥା ହେମା, ହେଲା। ତ ପହଲା ଅନ୍ଧବିଶ୍ୱାସ ଯେନ୍ଟା କି ହଉଛେ, ତାମାନେ ଓଭର ଚାର୍ଜ ମୋବାଇଲ। ତାମାନେ ଇହାଦେ ଆଗରୁ ତ 2015 ତକ୍ କେନ୍ତା ଥିଲା କିଏ ଜାନୋ, କି 2015-16 ତକ୍ କେନ୍ତା ଥିଲା କିଏ ଜାନୋ, ବାକିରେ ସେନୁ ଇଆଡ଼କେ ଯାହା ବି ଫୋନ୍ ମାନେ ବାହାରିଛେ, ତାମାନେ ଆଡ଼ଭାନ୍ସ ଟେକ୍ନିକ୍ର ଫୋନ୍ ମାନେ, ତାମାନେ ଆଡ଼ଭାନ୍ସ ଟେକ୍ନିକ୍ରେ ଇ ଫୋନ୍ ମାନକେ ବନା ହେଇଛେ, ତାମାନେ ମୋବାଇଲ ମାନକେ ବନା ହେଇଛେ। ତ ଇ ମୋବାଇଲକେ ତାମାନେ ଯେତେ ଚାର୍ଜ କର, ଯେତେ ଓଭର ଚାର୍ଜ କରଲେ ବି, ତାମାନେ ନିକେ 100%ରୁ ଅଧିକା ହେଇଗଲେ ବି କିଛି ତାମାନେ ଫରକ୍ ନି ପଡ଼େ। ତାମାନେ ଏନ୍ତା ସିଷ୍ଟମ୍ ଅଛେ, ତାମାନେ 100% ହେଇଗଲେ ତାମାନେ ଲାଇନ୍ ଆର୍ ଆନେନି ଏକା ମୋବାଇଲକେ, ତାମାନେ ଲାଇନ୍ ଆନେନି, ଚାର୍ଜ ବତାବା, ବାକି ଲାଇନ୍ ସେଟକେ ଯାଏନି, ବ୍ୟାଟେରୀକେ ଚାର୍ଜ ଯାଏନି ତାମାନେ। ତ ଆଜି ବି କେତେ ଲୋକ୍ ଭାବସନ୍ ତାମାନେ କାଣା କି ମୋବାଇଲ ଫୁଲ୍ ଚାର୍ଜ ହେଲା ପରେ, ତାମାନେ ମୋବାଇଲ ଓଭର ଚାର୍ଜ କରିଦେଲେ ତାମାନେ ମୋବାଇଲ ଗରମ ହେସି, ଏନ୍ତା ହେସି, ସେନ୍ତା ହେସି। ହେନ୍ତା କିଛି ନାଇଁ ହୁଏ ଭାଇ, ଇଟା ସବ୍ ଗୁଟେ ଗୁଟେ ଆଫୁଆ ଏ। ତାମାନେ ଏନ୍ତା ମୋବାଇଲକେ କିଛି ତାମାନେ ଭିଡ଼ ନି ପଡ଼େ। ତାମାନେ ମୋବାଇଲକେ କିଛି ନି ହୁଏ, ତାମାନେ ରାତ ସାରା ଚାର୍ଜ କର କି ଦିନ ସାରା ଚାର୍ଜ କର, ତ ଇନୁ ଇଆଡ଼କେ ବିନ୍ଦାସ ଚାର୍ଜ କର। ଓକେ ତ, ଓକେ। ଦୁଇ ନମ୍ବରଟା ଯେନ୍ଟା ତାମାନେ ଲୋକ୍ ବହୁତେ କହେସନ୍, ତାମାନେ ପେଟ୍ରୋଲ ଟାଙ୍କିରେ ପେଟ୍ରୋଲ ଭରୁଥିଲା ବେଲକେ ମୋବାଇଲରେ କଥା ନି ହେବାର୍ କଥା କି ମୋବାଇଲ ତାମାନେ ୟୁଜ୍ ନି କରବାର୍ କଥା ବୋଲିକରି। ସେଟା କାଏଁଥିଲାଗି ସେ ସାଇନ୍ ଦିଆ ହେଇଥିସି ଯେ ସେଟା ମୁଇଁ ବି ନି ଜାନି। ତାମାନେ କାଏଁଥିଲାଗି ଗୁଟେ ହେଇଥିବା, ବାକିରେ ମୋବାଇଲ ୟୁଜ୍ କରଲା ବେଲେ ଲୋକମାନେ କହେସନ୍, ତାମାନେ ପେଟ୍ରୋଲ ଭରୁଥିବା ଆଉ ମୋବାଇଲ ୟୁଜ୍ କଲେ ତାମାନେ ପେଟ୍ରୋଲ ଟାଙ୍କି ବ୍ଲାଷ୍ଟ ହେଇଯାଏସି ଯେନ୍ ବୋଲସନ୍, ଏଟା ପୁରା ମିଛ୍ କଥା ଏ। ତାମାନେ ବଡ଼ ବଡ଼ ସାଇଣ୍ଟିଷ୍ଟ ମାନେ ବି ଇଟା ତାମାନେ ଇଥିର୍ ପ୍ରୁଫ୍ ଦେଇଛନ୍ ଯେ ଏନ୍ତା ନି ହୁଏ ବୋଲିକରି। ଆର୍ ଆଜ୍ ତକ୍ ୱାର୍ଲଡରେ ଆଜ୍ ତକ୍ କୌଣସି ଜାଗାରେ ବି ତାମାନେ ଇଥିର୍ ରିଲେଟେଡ୍, ତାମାନେ ଏନ୍ତା ମୋବାଇଲ ଫୋନ୍ରେ କଥା ହଉଥିବାର୍ ପେଟ୍ରୋଲ ଟାଙ୍କି ବ୍ଲାଷ୍ଟ ହେଇଯାଇଛେ ବୋଲି ଇଥିର୍ ରିଲେଟେଡ୍ ତାମାନେ ନ୍ୟୁଜ୍ କି ତାମାନେ ଗୁଟେ ବି କେସ୍ ତାମାନେ ଜନା ନି ପଡ଼ବାର୍ ତେ। ତାମାନେ ମୋବାଇଲ ୟୁଜ୍ କଲେ ବ୍ଲାଷ୍ଟ ହେଇଯାଏସି ପେଟ୍ରୋଲ ଟାଙ୍କି ଯେନ୍ ବୋଲସନ୍, ଇଟା ବି ଗୁଟେ ବଡ଼ ଅନ୍ଧବିଶ୍ୱାସଟେ। ତ ପଲେ ଆମର୍ ତିନ୍ ନମ୍ବର ଫ୍ୟାକ୍ଟକେ, ଯେନ୍ଟା କି ହଉଛେ ମୋବାଇଲ ବ୍ଲାଷ୍ଟ। ତ ମୋବାଇଲ ମାନେ ବି ଯେନ୍ ଫାଟୁଛେ ବୋଲସନ୍, ତାମାନେ ହେଟା ବି ପୁରା ବହୁତ କରୋଡ଼ କରୋଡ଼ ଫୋନ୍ ଭିତରେ ଗୁଟେ କେସ୍ ହେସି। ତାମାନେ ହେଟା ତାମାନେ ଅଲଗା ରିଜନ୍ର ଲାଗି ସେଟା ତାମାନେ ଫାଟସି, ଲୋକ୍ ବୁଝି ନି ପାରନ୍, ତାମାନେ ଫୋନ୍ ଗରମ ହେଲେ ଫାଟସି ବୋଲସନ୍। ତ ହେନ୍ତା ତାମାନେ ଏଥିରେ କିଛି କୁଲିଂ ସିଷ୍ଟମ୍ ନି ଥାଏ କିନି ବେଲେ, ହେଥିର୍ଲାଗି ହେନ୍ତା ଗରମ ଏକା ବାଧ୍ୟ ହେବା। ତାମାନେ ଓଭରଲୋଡ଼ ଦେବ, ଗେମ୍ ଖେଲବ, ନାନାଦି ଯେନ୍ ଭିଡ଼ିଓ ମାନେ ଏଡ଼ିଟ୍ ମାରବ, ଏନ୍ତା ସେନ୍ତା କରବ ବେଲେ ବାଧ୍ୟ ଗରମ ହେବା। ତ ଇଥି ତାମାନେ କିଛି ଘବରାବାର ନିନ। ଏନ୍ତା ହେସି ତାମାନେ PC, laptop ମାନକେ ତାମାନେ ଏକ୍ସଟ୍ରା କୁଲିଂ ସିଷ୍ଟମ୍ ଥିସି, ତାମାନେ କୁଲ୍ କରସି, ପଙ୍ଖା ମାନେ ଲାଗିଥିସି। ମୋବାଇଲରେ ହେ ଜିନିଷ୍ ନି ଥାଏ, ହେଥିର୍ଲାଗି ଗରମ ହେସି, ନାହେଲେ PC ମାନେ ବି ବହୁତ ଗରମ ହେତା, ତାମାନେ ହେ ଜିନିଷ୍ ମାନେ ନି ଥିଲେ। ତ ତାମାନେ ମୋବାଇଲ ଗରମ ହେଇକରି କେବେ ବ୍ୟାଟେରୀ ନି ଫାଟେ। ବ୍ୟାଟେରୀ ଫାଟବାର ଅଲଗା ରିଜନ୍ ଅଛେ, ତାମାନେ ବ୍ୟାଟେରୀରେ ଲିକ୍ୱିଡ଼ ଥିସି, ସେ ଲିକ୍ୱିଡ଼ ଯଦର ବି ଲିକ୍ ହେଇଯିବା ବେଲେ ମୋବାଇଲ ବ୍ଲାଷ୍ଟ ହେସି, ଫାଟସି, ବ୍ୟାଟେରୀ ଫାଟସି, ମୋବାଇଲ ତ ନି ଫାଟେ, ବ୍ୟାଟେରୀ ଫାଟସି। ତ ବ୍ୟାଟେରୀ ତାମାନେ ଲିକ୍ୱିଡ଼ ଲିକ୍ ହେଲେ ଫିର୍ ବ୍ୟାଟେରୀ ମାନେ ଫୁଲି ଯାଏସି। ତ ହେନ୍ତା କେସ୍ରେ ହେନ୍ତା ହେସି, ତାମାନେ ବ୍ୟାଟେରୀ ଫାଟେନି। ମୋର୍ ସାଙ୍ଗମାନେ ବହୁତଟେ ଅଛନ୍, ତାମାନେ କହେସନ୍, ମୋର୍ ମୋବାଇଲ ବହୁତଟେ ଗରମ ହଉଛେ, ଫାଟବା କାଁ ବୋ, ଏନ୍ତା କାଁ ବୋ କଲେ କେଭେ ନି ଫାଟେ। ତ ହେଥିର୍ଲାଗି କିଛି ଘବରାବାର ନିନ। ତ ପଲେ ଆମର୍ ଚାର୍ ନମ୍ବର ଫ୍ୟାକ୍ଟକେ, ଯେନ୍ଟା କି ତାମାନେ ମୋର୍ ବି ଫେଭରାଇଟ୍ ଫ୍ୟାକ୍ଟ ଏ। ତାମାନେ ଲୋକ୍ ଇଟାକେ ତାମାନେ ଜହ ବିଶ୍ୱାସ କରସନ୍ ଇ ଜିନିଷ୍କେ, ତାମାନେ ଯେନ୍ଟା କହେମି ଇହାଦେ। ତ ଚାର୍ ନମ୍ବରଟା ହଉଛେ ଆମର୍ ମେଗା ପିକ୍ସେଲ। ମେଗା ପିକ୍ସେଲ ତାମାନେ ଲୋକ୍ ଭାବସନ୍ ଯେନ୍ ମୋବାଇଲରେ ବେଶୀ ମେଗା ପିକ୍ସେଲ ଅଛେ, ଇହାଦେ ତ 48 mega pixel, 62 mega pixel, 63 mega pixel, 120 mega pixel ଏନ୍ତା ହେଇଗଲାନ ଫୋନ୍ ମାନେ। ତ ମେଗା ପିକ୍ସେଲରେ କିଛି ନି ଥାଏ, ଏଟା କହିଦଉଛେଁ ମୁଇଁ, ତାମାନେ ଜାନିଥ। ତାମାନେ ମେଗା ପିକ୍ସେଲକେ ଦେଖିକରି ଯେ ମୋବାଇଲ ଆନୁଛେ, ତାମାନେ ତାର୍ ମେମୋରି ବଢ଼ବାନ, ମେମୋରି ବଢ଼ବାର୍ ଛଡ଼ା ଆର୍ କିଛି ନି ସେ। ତାମାନେ ମେଗା ପିକ୍ସେଲ ଯେନ୍ଟା, ତାମାନେ ସେ ଛୋଟ୍ ଛୋଟ୍ ପିକ୍ସେଲ ମାନେ ଯେନ୍, ସେ ପିକ୍ସେଲ ମାନେ କରୋଡ଼ ହିସାବେ ହେଇଯାଏସି। ତାମାନେ ଯେତେ ମେଗା ପିକ୍ସେଲ ବଡ଼ ଥିବା, ତାମାନେ ଏ ଛୋଟ୍ ଛୋଟ୍ ପିକ୍ସେଲ ମାନେ ଏତେ ବଡ଼ ହେଇଯିବା। ତ ଜୁମ୍ କଲେ ଜନା ପଡ଼୍ସି ଯେ ପିକ୍ସେଲ ମାନେ ପୁରା ଛୋଟ୍ ଛୋଟ୍ ହେଇକରି ଚାର୍ ଚାର୍ ଖୁଟିଆ ହେଇଥିସି। ହେଥିରେ ତାର୍ ମାନେ ଖାଲି ସାଇଜ୍ ବଢ଼ବାନ, ତାମାନେ ପିକ୍ଚରର ସାଇଜ୍ ବଢ଼ବା, ତାମାନେ କ୍ୱାଲିଟି ନି ବଢ଼େ। ସାଇଜ୍ ବଢ଼ବା, କ୍ଲିଅରିଟି ନି ବଢ଼େ। କ୍ଲିଅରିଟି ବଢ଼ସି ତାମାନେ ସେନ୍ସର ବେସ୍ରେ। ସେନ୍ସର ଯଦି ବି ଯେତେ ବଡ଼ ଥିବା, ତାମାନେ କ୍ଲିଅରିଟି ହେତେ ବଢ଼ବା, ଆରୁ ମେଗା ପିକ୍ସେଲ ଯେତେ ବଡ଼ ଥିବା, ତାମାନେ ସାଇଜ୍ ହେତେ ବଢ଼ବା। ତାମାନେ ସିମ୍ପଲ୍ ଭାଷାରେ ଏଟା ବୁଝେଇ ଦଉଛେ, ତାମାନେ ମେଗା ପିକ୍ସେଲ ଯେତେ ଥିବା, ତାମାନେ ଫଟୋର ସାଇଜ୍ ହେତେ ବଢ଼ବା, ତାମାନେ MB ବହୁତ ହେବା। ଆଉ ତାମାନେ ସେନ୍ସର ଯେନ୍ ମୋବାଇଲର ବଡ଼ ଥିବା, ତାମାନେ ସେଥିର କ୍ଲାରିଟି ତାମାନେ ବଢ଼ିଆ ହେବା, ତାମାନେ କ୍ଲିଅର ପୁରା ମସ୍ତ ହେବା। ତ ସିମ୍ପଲ୍ ଭାଷାରେ ଇଟା ତାମାନେ ଇଥିର୍ ମତଲବ ହଉଛେ ଇଟା। ଦେଖିଥିବ ବି ଆପଲ୍ ଫୋନ୍ ମାନଙ୍କରଟା ତାମାନେ ସେନ୍ସର ଟିକେ ଟିକେ ବଡ଼ ଥିସି ଯେ ତାମାନେ ସାଧା, ତାମାନେ ସାଧା ଫଟୋ ମାନେ ଘିଚିଲେ ବି, ତାମାନେ କମ୍ ମେଗାପିକ୍ସେଲର ଫଟୋ ମାନେ ଘିଚିଲେ ବି ତାମାନେ ବଢ଼ିଆ ଆଏସି। ଆରୁ ତାମାନେ ଆମର ଇହାଦେ ଯେନ୍ ଫୋନ୍ ମାନେ ଆଉଛେ, ଲେଟେଷ୍ଟ ଫୋନ୍ ମାନେ ଯେନ୍ଟା 62 ମେଗାପିକ୍ସେଲ, 63 ମେଗାପିକ୍ସେଲ ଦଉଛେ, ସେଥିରେ ତାମାନେ ଫଟୋ ମାନେ ଘିଚବ, ତାମାନେ ହେତେ କ୍ଲିୟରିଟି ନି ଆସେ। ତାମାନେ ଆଏସି, ଭଲ୍ ଆଏସି, ତାମାନେ ସାଇଜ୍ ବଢ଼ି ଯାଇଥିସି, ତାମାନେ ଆପଲ୍ର ଏନ୍ତା କ୍ଲିୟରିଟି କେଭେ ନି ଦେଇପାରେ। ତ ମୋର୍ କହେବାର୍ ମାନେ ହଉଛେ ଏଇଟା। ଆରୁ ତ ବୁଝି ଯାଇଥିବ ତାମାନେ କାଣା ଏଇଟା ଯେ, ତାମାନେ ମେଗାପିକ୍ସେଲ କାଣା, ସେନ୍ସର କାଣା। ମେଗାପିକ୍ସେଲ ଦେଖିକରି ଯେନ୍ ମାନେ ଫୋନ୍ ମାନେ ଘିନସ, ତାମାନେ ସେମାନେ ବି ଟିକେ ଜାନିଥ ଏଇ ଜିନିଷ୍ ମାନେ। ତାମାନେ ମେଗାପିକ୍ସେଲରେ କିଛି ଫରକ୍ ନାଇଁ ପଡ଼େ, ଫରକ୍ ପଡ଼୍ସି ସେନ୍ସରରେ, କ୍ଲିୟରର ଫରକ୍ ପଡ଼୍ସି ସେନ୍ସରରେ। ତ ପଲେଇ ଆମା ଆମର୍ ନେକ୍ସଟ ଫ୍ୟାକ୍ଟକେ, ଯେନ୍ଟା 5 ନମ୍ବରରେ ଅଛେ, ମୋର୍ ଫେଭରାଇଟ୍ ଫ୍ୟାକ୍ଟ ହେ। ତାମାନେ ଲୋକମାନେ ବହୁତଟେ କହେସନ୍, ତାମାନେ ବିଜଲି ଚଡ଼କ ମାରୁଥିଲା ବେଲକେ ତାମାନେ ମୋବାଇଲରେ ନି କଥା ହେବାର୍ କଥା ବୋଲିକରି, ତାମାନେ ମୋବାଇଲରେ କଥା ହେଲେ ଚଡ଼କ ମାରସି ବୋଲିକରି। ତ ଇଟା ପୁରା ମିଛ୍ ଆଏ। ତାମାନେ ଏନ୍ତା ତାମାନେ କେସ୍ ନି ହେବାର୍ ତାଲ୍ ଯେ ମୋବାଇଲରେ କଥା ହଉଥିଲା ବେଲକେ ଚଡ଼କ ମାରବାରଟା। ଲ୍ୟାଣ୍ଡଲାଇନରେ ହଉଥିଲା, ତାମାନେ ଲ୍ୟାଣ୍ଡଲାଇନ୍ ଫୋନ୍ ଯେନ୍, ତାମାନେ ସେଟା ତାର୍ ବେସ୍ କିନି, ତାର୍ ବେସ୍ ବେଲେ ସେଥିରୁ ତାମାନେ ଚଡ଼କ ମାରବା। ଆର୍ ଆମର୍ ମୋବାଇଲ ମାନେ ଯେନ୍ଟା ତାମାନେ ନେଟୱାର୍କ ବେସ୍, ସେଥିରେ ତାମାନେ ଚଡ଼କ ନି ମାରେ। ତ ମୋର୍ ଇହାଦେ ବି ସୋର୍ ଅଛେ, ଆଗରୁ ଯେତେବେଲେ ଆମେ ତାମାନେ ଏତେ ତାମାନେ ନଲେଜ୍ ନି ଥାଇ, ଯେତେବେଲେ ଟିକେ ଛୋଟ୍ ଛୋଟ୍ ଥିଲୁ, ତାମାନେ ଲୋକମାନେ ଫୋନ୍ ମାନେ ଆସେ, ତାମାନେ ଯେ ଫୋନ୍ ମାନକେ ନେଇକରି ତାମାନେ ବାକ୍ସେ ଭରି ଦିଅନ୍ ଆମର୍ ଗାଁର ଲୋକମାନେ, ବହୁତଟେ ମୁଇଁ ଦେଖିଛେଁ। ତାମାନେ ମାଇଝି ମାନେ ବି ବହୁତଟେ ତାମାନେ ଫୋନ୍କେ ପୁରା ଲୁକେଇ ଦେବେ, ତାମାନେ ପୁରା ମେଘ ବାଦଲ କଲା, ଟିକେ ମଙ୍ଗଲ ଚଲଲା ଏନ୍ତା ଲାଗଲା ବେଲେ ପୁରା ଫୋନ୍ ମାନକେ ପୁରା ନେଇକରି ଲୁକେଇ ଦେବେ, ପୁରା ସେ ବାକସ୍ ଭିତରେ ପୁରା କନ୍ଥା କୁନ୍ଥି ଡାବି କରି ଲୁକେଇ ଦେଇଥିବେ। ତ ହେନ୍ତା ହଉଥିଲା ଆଗରୁ। ତ ହେ ଜିନିଷ୍ ମାନେ ହଉଥିଲା, ବାକିରେ ଲ୍ୟାଣ୍ଡଲାଇନ୍ ଫୋନ୍ ମାନକେ ହେ ଜିନିଷ୍ ମାନେ ହୁଏ, ତାମାନେ ଚଡ଼କ ମାରେ, ତାମାନେ ସେଟା ତାର୍ ବେସ୍, ତାର୍ରେ ତାମାନେ ସେଟା ଚଡ଼କ ମାରବା ଏକା। ଆର୍ ନେଟୱାର୍କ ବେସ୍ ଫୋନ୍ ମାନକେ କେଭେ ବି ଚଡ଼କ ନି ମାରେ। ଆର୍ ଇଥି କିଛି ଘବରାବାର ନିନ, ଘର୍ ଭିତରେ ବେଝିଝକ କଥା ହେଇପାରବ, ଚଡ଼କ ମାରଥଉ, ଜାଣା ହଉଥଉ, ଜାଣା ହଉଥିଲେ ବି ହେଲା, ଚଡ଼କ କେଭେ ନି ମାରେ। ତ ବହୁତଟେ ଲୋକ୍ ଇ ଫ୍ୟାକ୍ଟକେ ତାମାନେ ଇଟା ଏଭେ ବି ସତ୍ କରସନ୍। ତାହେଲେ ତାମାନେ ସେ ଟାଇମ୍ରୁ ସେଟା ହେଇଯାଇଛେ କି ନି ବେଲେ ଲ୍ୟାଣ୍ଡଲାଇନ୍ ଫୋନ୍ ମାନକେ ତାମାନେ ଚଡ଼କ ମାରିଛେ ସେ ଟାଇମ୍ରେ ବେଲେ ଲୋକର୍ ଗୁଟେ ଡର୍ ହେଇଯାଇଛେ ବେଲେ ସେମାନେ ନି ତାମାନେ ଡର୍ରୁ ମୁକିଲବାର୍ ତାହେଲେ ତାମାନେ ପୁରା ଡରି ମରସନ୍ ଯେ ତାମାନେ ଇମାନେ ଫୋନ୍ ବେଲେ ଫୋନ୍ରେ ଏକା ଚଡ଼କ ମାରସି ବୋଲସନ୍। ତ ଫୋନ୍ରେ ଚଡ଼କ ଚୁଡ଼କା ନି ମାରେ। ଆର୍ ଇଟା ବଡ଼ ବଡ଼ ସାଇଣ୍ଟିଷ୍ଟ ମାନେ ବି ପ୍ରୁଫ୍ ଦେଇ ସାରଲେନ। ଯାହାକେ ବେଶୀ ଜାନବାର ଅଛେ ଏଇ ବାବଦରେ ଗୁଗଲ୍ କରିପାରବ। ତ ଆଜିର ଭିଡ଼ିଓ ଏତ୍କି। ଯଦି ବି ଭିଡ଼ିଓ ଭଲ୍ ଲାଗିଛେ ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଯାହା ଯାହା ଜାନିଛ ମାରିଦେବ, ଆର୍ ସାଇଡ଼୍ରେ ଥିବାର ବେଲ୍ ବଟନ୍କେ ଦବାବ, ଆରୁ ଅଲ୍କେ କ୍ଲିକ୍ କରବ। ତ ଆଜିର ଭିଡ଼ିଓ ଏତ୍କି। ତ ଭେଟ୍ ପଡ଼ମା ଆମର୍ ନେକ୍ସଟ ଭିଡ଼ିଓରେ, ସେତେବେଲେ ତକ୍ ଜୁହାର।